ଆମେ ଏବେ ବାହାରି ଗଲୁ ଦୁକାନ ସାମାନ କିଣିବାର୍ ଲାଗି। ଏଟା ହଉଛେ ତାର ଲିଷ୍ଟ। ସବୁ ଭାଇମାନେ କରି, ଏ ଦେ ଭାଇମାନେ ଗାଡ଼ି ଗୁଡ଼ା ସବୁ ବାହାର କଲେ। ଏ ବୁଆ, କାଣା ଧରିଛ ରେ ଏଟା ରେ? ଆଉ ଏବେ ଯିମା ଆମେ ସବୁ ସାମାନ ଆନି। ଚାଲ ଦେଖାମି। ବର୍ତ୍ତମାନ ଏଟା ସବୁ ସାମାନ ଧରିକିରି ପହଞ୍ଚୁଛୁ। ଏଟା ବହୁତ ହାର୍ଡ ହେଇଯାଉଛେ ପୁରା। ଏ ଦେଖ, ସବୁ ସାମାନ ପତ୍ର ଏଟା ଆନା ହଉଛେ। ମଟନ ଏ, ମଟନ ପ୍ୟାକେଟ। ଆଉ ଇଆଡ଼େ ଦୁଇଟା ଅନେ କରୁଛୁ ଆନବାର୍ ଲାଗି। ଦୁଇ ଜଣ ଧରବେ ଏଟା। ଆଉ ପୁରା ଆମର ହଉଛେ ଗଦଗଦା ପିକନିକ ସ୍ପଟ, ଯେନ୍ଟା କି ଆମେ ଗଦଗଦା ସ୍ପନ୍ସର କରୁଛୁ। ସମସ୍ତେ ଆଇବ ଭୋଜି କରି। ଆଉ ଆମର ସିଆଡ଼େ ଆମର ବଏଲର ବାଲେ ସିଆଡ଼େ ଅଛନ୍। ପୁରା ସବୁ ଏଇ ଯେ ସାମାନ। ଆରୁ ଆମର ହେ ଗୁଟେ ଠକୁଟେ ବୋ, ହେଟା ଦେଖିଦ, ହେଟା ଠକୁଟେ ଦେଖିଦ। ଆମର ବାଟ ହଉଛି ଇଆଡ଼େ। ଆଉ ଜଷ୍ଟ ଟିକେ ତଲେ ଆମେ କରୁଛୁଁ, ଗଦଗଦା ତ ସେନ ରହେଲା, ଜଷ୍ଟ ଟିକେ ତଲେ। ଆଉ ସେପଟେ ବୌଦ୍ଧର ପିକନିକ ସ୍ପଟ ଅଛେ, ସେପଟେ ଇଆଡ଼େ କରସନ୍। ଆଉ ଇଟା ହଉଛେ ଆମର ମେନ୍ ଜାଗା, ଇଆଡ଼େ ପୁରା ଏକ ନମ୍ବର ଜାଗା, ଇଟା ହଉଛେ ଆମର ମେନ୍ ଜାଗା। ଇଆଡ଼େ ସବୁ ଇଟା ଚାଲିଛେ। ହେଁ? ହଉ, ହେଟା କିଛି କଥା ନାଇଁ, ଇଟା ସବୁ ଭାତ ଭୁତି ରେଡି ହେଇଗଲାନ। ଜାଗାଟା ପୁରା ମସ୍ତ ଅଛେ, ଆମର ଜାଗାଟା ଏକ ନମ୍ବର ଜାଗା ପୁରା। ଇଆଡ଼େ ପୁରା ମସ୍ତ ଅଛେ ଜାଗାଟା। ଇଆଡ଼େ ସବୁ ପିକନିକ, ଇଆଡ଼େ ଆମର ପିକନିକ ସ୍ପଟ ଇଆଡ଼େ ଅଛେ। ଇଆଡ଼େ ବି ସେ ଖଣେ ବନାସନ୍ ଏଟା ପିକନିକ। ହେପଟେ ହେଟା ଆମର ପିକନିକ ସ୍ପଟ ବନାଇଛେ, ଦେଖ ହେଟା। ହେଟା ପିକନିକ ସ୍ପଟ। ସବୁ ବସ୍ତାରେ ଭରା ହେଇଛେ କି ନି? ହେଲେ ମିଶନ ଫେଲ୍। ମନେ ମନେ ହସୁଛନ୍ ଆମ। କାଣା ଗୁଟେ ତ ହେଇଥିବା ହସୁଛୁ ବୋଇଲେ। କିଏ ଗୁଟେ ତ ଗଲଗଲା କରିଥିବା। ଏଟା ହେଇଯିବା ଆମର ଚିକେନ ଲାଗି ଫିକ୍ସ, ସବୁ ଏଥର ଦି କରା ହଉଛେ। ଏ ବାବୁ, କାଁ କରୁଛୁ ରେ? ଧର ତ ଧର, ସବୁ ଧର। ଫେଲ୍ ରେ ବାବୁ। ଭାଇ, ତମର ଗର୍ରା ଆଜି ନେଇ ନ ବୋଇଲେ ତ ଫେଲ୍ ଭାଇ। ହେଁ? ଦେଖ, ଗର୍ରା ନେଇ ନ ବୋଇଲେ ଫେଲ୍ ଭାଇ ଆଜି। କେ ରେ ଗୋରା ଘର ଭାଇ ଘର ଆଜି ଗର୍ରା କେ ଗୁଟେ ନେଇ ଯାଇଛେ ପରେ। ପ୍ରମୋସନ ହେବା। ସବୁ ପ୍ରମୋସନ। ये वाला भी, ये वाला भी, ये वाला भी। ଆମର ଇଆଡ଼େ ଚିକେନ କଟାକୁଟି ଚାଲିଛେ ଏପଟେ, ଆଉ ସିଆଡ଼େ ପିଆଜ ଫୁଜି କଟାକୁଟି କରୁଛନ୍। ଏବେ ହେବା ଭଜା, ଆଉ ଏଇଟା ଆମର ଭାଇମାନେ କଟାକୁଟି କରୁଛନ୍। କାଟ ଭାଇ କାଟ, ଏ ନି ପାରବାର୍ ତମେ ହୋ। କେନ୍ତା ଭାଇ? ଖୁଲ୍ଲା ତ ଯେନ୍ତାଟା ଦେଖିଛ ଯେ ହୋ। ଖୁଲ୍ଲାରେ କାଣା ପାଇଲ ଭାଇ? ଆମର ଏଇଟା ମାଂସ ଲାଗି ବସା ହେଇଛେ, ଆଉ ସେଟା ହଉଛେ ଭଜାର ଲାଗି। ବେଲେ ଡବଲ ଧମାକା ପଡ଼ିଛେ ଆଉ। ଏଇନା ଆମର ସ୍ଲାଟର ଲାଗି ଏଇଟା କଟାକୁଟି ହଉଛେ, ସାମାନ କଟାକୁଟି, ଗାଜର ଗୁଜର ସବୁ କଟାକୁଟି ହଉଛେ। ଆଉ ସିଆଡ଼େ ତ ଭଜା ଭୁଜି ସବୁ ରେଡି କରା ହେଲାନ। ଆଉ ଆମର ଗୁଟେ ପିଲାକେ ଦେଖ କାଁ କରୁଛେ ଯେ। କାଠ ଭାଙ୍ଗି ନି ପାରବାର୍ ଭାଇ ତମେ। ଏଇନା ଆମର ମସଲା ସାମାନ ପଡ଼ବା। ଇଟା ଟିକେ ନେବୁ। ଇଟା ଟିକେ ନେଇ। ଜହ ନି ଦେବୁ। ଥୋ, ହେତେ ଥୋ, ହେତେ ଥୋ। ହେଟା ମସଲା ନାଇଁ ଦେବୁ। ଜରିରେ। ହଁ, ଥୋ। ଠିକ୍ ହେବା, ଏନ୍ତା ଲଗାମା, ବଟା ମସଲା ଭଲିଆ। ସବୁଆଡ଼େ ବିଦା। ସବୁଆଡ଼େ, ସବୁଆଡ଼େ ବେନା, ହଁ। ଛିଟକି ବାରେ ଟେଗଲେ। ବୁନି ଅଛେ, ବୁନି। କାଟି ଦିଅ। ବହୁତ ବାହାରିଲା। Happy new year. ଇଏ ଆମର ଟ୍ରାଏଲ୍ ହେବା, ସବୁ ଟ୍ରାଏଲ୍ ଏଇଟା କରାହେମା, ନୁନ୍ ମିର୍ଚା ଲାଗିଛେ ନି ବୋଲି। ଏଇନା ସବୁର ଆମର ମାଂସ ହେଇଯାଇଛେ, ଆଉ ସେପଟେ ମାଂସଟା ରଖିଛନ୍, ଆଉ ଭାଇଟା ଭଜାଟା ଏଇଟା ଏବେ ଉହ୍ଲାବେ। ପରଫେକ୍ଟ ହେଇଗଲାନ ସବୁ, ପୁରା ରେଡ଼ି। ଏବେ ଖାଇମା। ए भाई साहब, ये हो गया हमारा। କାଟ ଭାଇ, ଏ ଭଜା। ଆମର ଚିକେନ ମସଲା ପାର୍ଟି। ହେଲା ଯେ, ହେନ୍ତା ହୋ। ଫୁଲ, ଫୁଲ, ନାଇଁ ରେ ପିଲା। ବୁଝା ସାନ ମାତି କଣ ଅଛି, ବୁଝା ସାନ ମାତି। ବୁଝା ଘରକେ ନେଲେ ସନା ହେବା ସବୁ। ଡେଙ୍ଗଲ। MS। ଏ ବୀରୁ, ବୀରୁ। ମାନେ ତୋର ହେ ପାଖରଟା ଦେବୁ। ଆମର ଗାଁର ମିନି ପାର୍ଟି ଏଇଟା କରୁଛନ୍, ଆମର ଗାଁର। ଏ ଦେଖୁଛ ସବୁ। କାଁ କରଲା କାଲୁ? ଆଉ ସିଆଡ଼େ ଆଉ ଗୁଟେ ପାର୍ଟି ଆମର କରୁଛନ୍ ସିଆଡ଼େ। ଆରେ ଗୁଟେ ପାର୍ଟିକେ ଦେଖାମି ଆମର ଗାଁର। ଇଆଡ଼େ ଆମର ଭାଇ ଖଟାଟା ବସେଇଛନ୍, ଦାଇଲଟା ବସେଇ ଦେଇଛନ୍। ଆଉ ସିଆଡ଼େ ପଡ଼ିଛନ୍। ଇଥି ମୁଇଁ ମୋର୍ ଏରିଆକେ ନିଏ ଆବ ବୋଲସି। ଏଇନା ଏବେ ଖାଇମା ଆମେ, ସମସ୍ତେ ରେଡ଼ି ହେଇଗଲା। କାହିଁ ଲାଗି ଟାଇମଟା ଓଭର ହେଇଗଲାନ, ତ ସମସ୍ତେ ଏବେ ବସି ଯାଇଛନ୍ ଏଇଟା ଖାଇବାର୍ ଲାଗି। ଏବେ ଖାଇ ଖୁଆ ଦେମା, ତାପରେ ଡ୍ୟାନ୍ସ ଡୁସା ହେବା ଦେଖମା। ହେଇ, ହେଇ। ଆଉ ମାନେ କେନ୍ତା ଲାଗୁଛେ ସବୁ? ମସ୍ତ, ମସ୍ତ, ଏକ ନମ୍ବର। ଏକ ନମ୍ବର। ଭଲ ଲାଗୁଛେ। ଏକ ନମ୍ବର, ଏକ ନମ୍ବର। ଏ ଓ, ଡବା କାଟୁ। କେନ୍ତା, କେନ୍ତା? କେନ୍ତା, କେନ୍ତା? ସବୁ ଗେମ୍ ମାନେ ଖାଇ ସାରିଲେନ। ଅଛୁ। ଏ ବାଡ଼ା ବୁଡ଼ି ଦି ପଟ ଅଛନ୍ ନ, ଖାଲି ବାଡ଼ା ବୁଡ଼ି। ଆଉ ସମସ୍ତେ ତ ଖାଇଦେଲେନ ଏଇଟା। ଏ ଶାଗ ସୁଇ ଭଲ ଲାଗୁଛେ କି ନି? ଏ ପିଲା। ଭୋଜି ଖାଇ ଯାଇଥିଲେ, ପଇସା ନ ଦେବାରୁ ସେମାନଙ୍କୁ ଗଞ୍ଜା ମଞ୍ଜା କରାହଉଛି। ଆଉ ସିଆଡ଼େ ସେଟା ଚୁଇଲପାଟି ଧରଲେନ ଥଣ୍ଡାରୁ, ଥଣ୍ଡା ହେଇଯିବାରୁ ଚୁଇଲପାଟି ଧରିଛନ୍। ଆର୍ 2 ମିନିଟ୍ ଗଲେ ଆର୍ କାଣା ବି ଧରବାକେ ପଡ଼ବା। ଏଇନା ଭାଇ ଆମେ ଯାଉଛୁ ଖାଇ ଖୁଆ ସାରିଲା ପରେ ଗୋଟେ ଜାଗାକେ ବୁଲବାର୍ ଲାଗି, ଯେନ୍ଟା କି ମେନ୍ ଜାଗା ଆମର, ସେ ଜାଗାରେ ଟିକେ ମଜାମଜି କର୍ମା ଆଉ ଫେର୍ ଫିର୍ମା। ଚାଲ ଦେଖାମି ତମକୁ କେନ୍ତା ଅଛେ। ଜାଗାଟା ତ ବହୁତ ସୁନ୍ଦର ଲାଗୁଛେ, ବହୁତ ଲୋକ ଏଇ ବର୍ଷ ଭୋଜି କରି ଆସିଥିଲେ। ସେପଟେ, ହେପଟେ ବହୁତ ସାଇଡରେ, ଆଉ ସେପଟେ ଜାଗାଟା ନାଇଁ ମିଲୁଥିଲେ ଭାଇ, ଏତେ ଲୋକ ଭୋଜି କରି ଆସିଥିଲେ। ସେପଟେ ପୁରା ଧମାକା ନାଚୁଛନ୍ ଭାଇ, ଦେଖ ଧମାକା ପୁରା ହଉଛେ। ସେପଟେ ଜାଗା ସବୁ ଫୁଲ ହେଇଯାଇଛନ୍। ଏଇଟା ହଉଛେ ଆମର ମେନ୍ ପଏଣ୍ଟ ଗଦଗଦା। ଆମର ଗଦଗଦାର ଭିଉଟା ଦେଖ ଭାଇ କେନ୍ତେ ଲାଗୁଛେ। ତମେ ବି ଆସବ ଭୋଜି କରି ଭାଇ ମାନେ, ଦେଖ ଗଦଗଦାର ଭିଉଟା କେନ୍ତେ ଲାଗୁଛେ। ଆଗକେ ଯାଇ ଦେଖାମି କେନ୍ତା ଅଛେ। ଏଇଟା ଗୋଟେ ମସ୍ତ ଜାଗା ଭାଇ ଭୋଜି କରବାର ଲାଗି। ଏଇଟା ପୁରା ବେଷ୍ଟ ଜାଗା ହେ ସମସ୍ତଙ୍କରୁ। ଆଉ ସେ ଆଗେ ବି ବେଷ୍ଟ ଜାଗା ଅଛେ, ଚାଲ ପୁରା ଆଉ ବହୁତ ବଢ଼ିଆ ଜାଗା ଦେଖାମି ତମକୁ। ଆଉ ଭାଇ, ଇ ଜାଗା ଯିଏ ଆସୁଛ ଟିକେ ଦେଖିକିରି ଆସବ, କ୍ୟା ହେଲେ କି ବୋଲେ ଇ ଜାଗାରେ ପଥର ଗୁଡ଼ାକ ସରିଲିସି ତ, ସେଥିର୍ ଲାଗି କହୁଛେ। ଇବାରୁ ଡେଗଲା ବେଲେ ଟିକେ ହୁସିଆର ଡେଗବ। ଏଇଟା ହଉଛେ ଭାଇ ଆମର ଗଦଗଦା, ଗଦଗଦା। ତ ଇନର ଜାଗାଟା ବହୁତ ସୁନ୍ଦର ହେ ଭାଇ, ଯାହାକି ଇନ ବହୁତ ଲୋକ ଭୁଜି ଆସନ୍ ଦୂର ଦୂରାନ୍ତରୁ, ଯାହାକି ବହୁତ ଦୂରରୁ ଆସନ୍ ଭୁଜି କରି। ଭାଇ ମାନେ ପୁରା ବହୁତ ସୁନ୍ଦର ଲାଗୁଛେ। ଦେଖ, ତମକୁ ଗୋଟେ ଜାଗା ଦେଖଉଛେ, ସିନେମେଟିକ୍ ସଟ୍‌ରେ ଏ ଗଦଗଦାର ଭିଉଟା ଦେଖାମି ତମକୁ କେନ୍ତା ଦିଶବା ଖାଲି ସିନେମେଟିକ୍ ସଟ୍‌ରେ ଦେଖ। ଆମର ଜାଗାଟା କେନ୍ତି ଲାଗୁଛେ ଭାଇ ଦେଖିନିଅ। ଜାଗାଟା ପୁରା ବୋବାଲ ହେଇଛେ, ପୁରା ବୋବାଲ, ପୁରା ଧମାକା। ବହୁତ ସାରା ଲୋକ ଏନ୍ତି ଦେଖିବା ଭାଇ, ପୁରା ଏକ ନମ୍ବର ଜାଗାଟା। କର, ହେଡି କର। ଓଇ, ହେଡି କର। Hello, hello. ଇଆଡ଼େ, ଇଆଡ଼େ, ଇଆଡ଼େ। ଭାଇ, ଜାଗାଟା ପୁରା ଏକ ନମ୍ବର ଲାଗୁଛେ। ଇନ ବହୁତ ମୁଇଁ ଏନ୍ଜୟ କରି ସାରିଲୁନ। ଏବେ ବେଶୀ ଓଭର ଟାଇମ୍ ହେଇଗଲାନ, କାଁ ହେଲା ଭିଡ଼ିଓଟା କ୍ୱାଲିଟି ନାଇଁ ଆସେ। ତ ଭାଇ, ଆଜିର ଭିଡ଼ିଓଟା ଏତିରେ ରଖୁଛେ। ଯଦି ଭଲ ଲାଗିଥିବା ବୋଲେ ଗୋଟେ ଲାଇକ୍ ଆଉ କମେଣ୍ଟ, ସେୟାରଟେ କରିଦେବେ। ବାଏ ବାଏ।